ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ମଙ୍ଗଳା, ଜୟ ମା ସମଲେଇ। ମୁଇଁ ଝିଲି, ମୋର୍ ଚ୍ୟାନେଲ୍ ନମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ଆଶା କରମି ସମସ୍ତେ ବଢ଼ିଆ ଥିବେ ଆଉ ମୁଇଁ ବି ବଢ଼ିଆ ଅଛେଁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆଜି ବହୁତ ଦୁଃଖର ସହିତ ଗୁଟେ ମାନେ ଦୁଃଖର ଖବରଟେ ଜଣାବାର୍ ଲାଗି ଭିଡ଼ିଓଟେ ଆପଣଙ୍କ ସାଙ୍ଗେ ସେୟାର କରବାକେ ଯାଉଛେଁ। ଆଉ ଆଶା କରୁଛେଁ ଆପଣଙ୍କୁ ଭିଡ଼ିଓ ଦେଖିବେ, ଭଲ୍ ଲାଗ୍ବା କି ନାଇଁ ଲାଗ୍ବା ସେଟା ଆପଣଙ୍କର ଉପରେ ରହେଲା। ତ ମୋର୍ ଉପରେ ଯାହା ମାନେ ବିତିଛେ ସେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି। ତ ଆଜି ବହୁତ ଦୁଃଖର, ଆଜି ନି, ଆଜିକି 4 ଦିନ ହେଇଗଲା, ମୋର୍ ସାଙ୍ଗେ ବହୁତ ଦୁଃଖର ଗୁଟେ ଘଟଣାଟେ ଘଟି ଯାଇଛେ ଫ୍ରେଣ୍ଡସ୍। ଆଉ ସେ ଘଟଣା ହେଲା, ଭଗବାନ ସେନ୍ତା କାହା ସାଙ୍ଗେ ବି ନାଇଁ କରୁ, କାହାରି ଘରେ ବି ଏନ୍ତା ମାନେ ଡବଲ୍ ମରଣ ନାଇଁ ବାହାରୁ, ଯେନ୍ଟା କି ମୋର୍ ସାଙ୍ଗେ ହେଇଛେ, ମୋର୍ ଘରେ ଘଟି ଯାଇଛେ। ଆଉ ମୋର୍ ଘରେ ଦୁଇଟା ପୁରା, ମୋର୍ ଫ୍ୟାମିଲିରେ ଦୁଇ ଜଣଙ୍କର ଡେଥ୍ ହେଇଛେ 3-3 ଦିନ ଡିଷ୍ଟାନ୍ସରେ। ଆଉ ସେ ଦୁଇ ଜଣ କିଏ କିଏ, ଚାଲୁନ୍ ଆପଣମାନଙ୍କୁ ମୁଇଁ କହେମି। ଆଉ ସେ ଦୁଇ ଜଣ ହେଲେ, ଫାର୍ଷ୍ଟ ହେଲେ ମୋର୍ ନାନା, ଯିଏକି ମୋର୍ ବାପାର ଭଉଣୀ, ମୋର୍ ବଡ଼ ନାନା। ଆଉ ସେକେଣ୍ଡ ହେଲେ ମୋର୍ ମାମା, ମୋର୍ ମାମୁଁ, ଯିଏକି ମୋର୍ ମା'ର୍ ଦାଦା, ମୋର୍ ବଡ଼ ମାମୁଁ, ମୋର୍ ମା'ର୍ ଦାଦା। ତ ଦେଖୁନ୍ ଭାଗ୍ୟର କେନ୍ତା ବିଡ଼ମ୍ବନା ଯେ ବାପାର୍ ବି ଭଉଣୀ ମୋର୍ ବଡ଼ ନାନା ଆଉ ମା'ର୍ ବି ଦାଦା ମୋର୍ ବଡ଼ ମାମୁଁ, ଦୁହି ଜଣ ଯାକ 3-3 ଦିନ ଡିଷ୍ଟାନ୍ସରେ ଖରାପ୍ ହେଇଗଲେ। ଆଉ ମଙ୍ଗଳବାର ଦିନ ଥିଲା ପ୍ରଥମାଷ୍ଟମୀ, ପରୁହାଁ ପୁଅକେ ସମସ୍ତେ ପୂଜା କରସନ୍, ପୁଅ ହଉ କି ଝିଅ ହଉ। ଆଉ ସେନ୍ତା ପରୁହାଁ ହେଇକରି ମୋର୍ ମାମା ଥିଲେ, ପ୍ରଥମ ପୁଅ ଥିଲେ ମୋର୍ ଦାଦା ଦିଦିର, ମୋର୍ ମା'ର ଦାଦା। ଆଉ ସେ ପ୍ରଥମାଷ୍ଟମୀରେ ଏକା ତାଙ୍କୁ ଭଗବାନ ନେଇଗଲେ। ବହୁତ ଦୁଃଖ ଲାଗୁଛେ, ଭାବଲା ବେଲ୍କେ ବହୁତ ଖରାପ୍ ଲାଗୁଛେ। ଆଉ ନାଇଁ ଭାବିଥାଇ ଯେ ଏନ୍ତା ହେବା ବୋଲିକିରି, ମାନେ ସେ କଥା ହେଲା ଭଲିଆ ଦୁଇ ଜଣ ପଲେଇଗଲେ ଦୁନିଆରୁ। ନାନାଟା ମୋର୍ ଖରାପ୍ ହେଇଥିଲେ ରବିବାର୍ ଦିନ, ଆଉ ରବିବାର୍, ସୋମବାର୍, ମଙ୍ଗଳବାର୍ 3 ଦିନ ଯେନ୍ତା ହେଲା। ପ୍ରଥମାଷ୍ଟମୀ ଦିନ ମୋର୍ ମାମୁଁ ଖରାପ୍ ହେଇଗଲେ, ମୋର୍ ବଡ଼ ମାମୁଁ। ନାନା ବି ଆମେ ଛୋଟ୍ ଥିମୁ ବେଲେ ଆମକୁ କେତେ ସ୍ନେହ ମମତା କରିଥିବେ, ବୋଇଲେ କାକେ ଧରିଥିବେ, ତାଙ୍କର୍ ହାତେ କିଛି ଖୁଏଇ ଦେଇଥିବେ, ଯେନ୍ତା ଆମେ ଆମର୍ ଭଞ୍ଜା ଭାଞ୍ଜିକେ କରୁଛୁଁ। ଆରୁ ମାମୁଁ ବି ଯେତେବେଲେ ମାମୁଁ ଘରକେ ଯାଇଥିମୁ ତ ଆମକୁ ଭଞ୍ଜା ଭାଞ୍ଜି ଆସି ସ୍ନେହ ମମତା ଦେଇଥିବେ। ତ ଆଜି ସେ ଦୁଇ ଜଣ ନେଇନ ଆମର୍ ଭିତରେ ଫ୍ରେଣ୍ଡସ୍। ବାପା ତ ମୋର୍ ଦୁନିଆରେ ନେଇନ, ଯେ କି ବହେନ୍ ମୋର୍ ଖରାପ୍ ହେଇଗଲା ବୋଲି ମନ୍କେ ବହେନର୍ ନାଁରେ ଆଁସୁ ବୋହେଇ ଦେଇତେ କି ଦୁଃଖ ପ୍ରକାଶ କରିଦେଇତେ, ଯେହେତୁ ବାପା ଆଗରୁ ପଲେଇ ଗଲେନ ଦୁନିଆରୁ। କିନ୍ତୁ ମା ଆଜି ନିଜର୍ ଦାଦା ଲାଗି ବହୁତ ଦୁଃଖରେ କାନ୍ଦିଛେ। ଦାଦା ଗୋ, ଦାଦା ଗୋ ଯେତେବେଲେ ବୋଲି ବୋଲି କାନ୍ଦୁଥିଲେ ମା, ମୋର୍ ଛାତି ପୁରା ଫାଟି ଯାଉଥିଲା। ମୋର୍ ମଲା ଭାଇକେ ମତେ ଶୋକ୍ ହେଇଯାଉଥିଲା। ମୋର୍ ମାମୁଁ ଥିଲେ ପରୁହାଁ ପୁଅ, ଆଉ ସେ ପ୍ରଥମାଷ୍ଟମୀ ଦିନେ ଏକା ଦୁନିଆରୁ ପଲେଇଗଲେ, ଭଗବାନ ତାଙ୍କୁ ନେଇଗଲେ। ମାମୁଁ ଖରାପ୍ ହେଲେ, ମୋର୍ ମାମୁଁ 9ଟାରେ ଖରାପ୍ ହେଲେ ଫ୍ରେଣ୍ଡସ୍, ରାତିର୍। ଆଉ ମୋର୍ ନିକେ ଖବର୍ ଆସ୍ଲା 10:30ରେ, ମଝିଆ ମାମୁଁର୍ ପୁଅ ଖବର୍ ଦେଲା, ଫୋନ୍ କଲା। ତ ମୁଇଁ ବୁଧବାର୍ ଦିନ ସକାଲୁ ବାହାରି ଗଲି ବସ୍ରେ, ଆଜ୍ଞା ଛୁଆମାନେ ତ ସ୍କୁଲ୍ ଗଲେ, ମୁଇଁ ଏକ୍ଲା ଯାଇଥିଲି ଫ୍ରେଣ୍ଡସ୍। ହେନ୍ତା ତ ପାଗ ରାଗ କିଛି ଠିକ୍ ନାଇଁନ। ତ ଯେହେତୁ ମାମୁଁ ଆଏସ୍, କେନ୍ତା କରି ତାଙ୍କୁ ଲାଷ୍ଟ ସମୟରେ ତାଙ୍କର୍ ମୁହଁ ଟିକେ ହେଲେ ନାଇଁ ଦେଖ୍ମି। ବସ୍ରେ ଗଲି ମୁଇଁ, ମାମୁଁକେ ଦେଖିଲି। ମୋର୍ ମାମୁଁ ଘର୍ ବଲାଙ୍ଗୀରରେ ଏକା ମୋର୍ ମାମୁଁ ଘର୍ ରହୁଛନ୍। ମାମୁଁ ମୋର୍ ଫରେଷ୍ଟ ଡିପାର୍ଟରେ ସର୍ଭିସ୍ କରୁଥିଲେ। ଆଉ ମାମୁଁ ଘର୍ ଏକ୍ଚୁଆଲ୍ ଗାଁ ହଉଛେ ଆଠଗାଁ, ସେନ୍କେ ନେଇକିରି ମାମୁଁର୍ ଦାହ ସଂସ୍କାର କରାଗଲା। ମୋର୍ ମାମୁଁର ପୁଅ ନାଇଁ ଫ୍ରେଣ୍ଡସ୍, ଖାଲି ତାଙ୍କର୍ ଝିଅ ଗୁଟେ, ଆଉ ମୋର୍ ନାନୀ ଏକ୍ଲା, ଆଉ ମୋର୍ ଜିଜୁ ଯେନ୍ଟା କି ସେ ଆର୍ମିରେ ଅଛନ୍, ଆଉ ସେ ଏବେ କାଶ୍ମୀରରେ ଅଛନ୍, ସେ ଆସି ନାଇଁ ପାରଲେ, ତାଙ୍କୁ ଛୁଟି ନାଇଁ ମିଲଲା, ଲାଗ୍ବା ତାଙ୍କୁ 2 ଦିନ। ତ ମୋର୍ ନାନୀ ପୁଅଟେ ଆଉ ଝିଅଟେ, ନିନି ପିଜି କରୁଛେ ବ୍ରହ୍ମପୁରରେ, ଆଉ ବାବୁ ବି ବଲାଙ୍ଗୀର ହଷ୍ଟେଲ୍ରେ ରହିକରି ପଢୁଛେ। ତ ବାବୁ ଆସ୍ଲା, ନିନି ବି ଆସ୍ଲା, ଆଉ ନିନି ଆସ୍ଲା କେ ଏକା ମୋର୍ ମାମୁର୍ ଜୀବନ୍ ଗଲା। ତାକର୍ ନାତିନ୍‌କେ ଦେଖିକରି ବହୁତ୍ ଭଲ୍ ପାଉଥିଲେ, ତାଙ୍କର୍ ନାତିନ୍‌କେ ଭକ୍ତି ନା ଦେଇଥିଲେ ମୋର୍ ମାମୁଁ। ମୋର୍ ଝି ଯେତେବେଲେ ଆସ୍ଲା ଘର୍‌କେ, ନାନୀ କହୁଥିଲେ, ଯେନ୍ତା ତାକର୍ ନାତିନ୍‌କେ ଦେଖିଲେ, ମୁଇଁ ଆର୍ କିଛୁ ନାଇଁ ହୁଏ ରେ ନାତିନ୍, ତୁଇ ଆସିଗଲୁ, ମୁଇଁ ଭଲ୍ ହେଇଯିମି ବଏଲେ। ତାର୍ 5 ମିନିଟ୍ ବି ନାଇଁ ହେଇ ଆଉ ତାକର୍ ଜୀବନ୍ ପଲେଇଗଲା ବୋଲୁଥିଲେ ନାନୀ। ତ ଏନ୍ତା ଘଟଣା ମୋର୍ ସାଙ୍ଗେ ଘଟି ଯାଇଛେ ଫ୍ରେଣ୍ଡ, ବହୁତ୍ ଦୁଃଖ ଲାଗୁଛେ। ଦୁଇ ଜଣ ଏକା ଛାଡ଼ିକରି ଚାଲିଗଲେ, ବହୁତ୍ ଖରାପ୍ ଲାଗୁଛେ। ସେ ଜିନିଷଟା ଆପଣଙ୍କର୍ ସାଙ୍ଗେ ମୁଇଁ ସେୟାର କରମି ବୋଲି ଭିଡ଼ିଓଟେ କଲି ଫ୍ରେଣ୍ଡ। ତ ଚାଲୁନ୍, ମୋର୍ ନନାଟା ତ ମୁଇଁ ନନାକେ ଦର୍ଶନ କରି ନାଇଁ ପାରଲି, ଯେହେତୁ ସେ ଖରାପ୍ ହେଲେ। ସକାଲ 9ଟାରେ ମୋର୍ ନିକେ ଆସ୍ଲା ମେସେଜ୍, ସନ୍ଧ୍ୟାର 5ଟାରେ। ନନାକେ ତ ଦେଖି ନାଇଁ ପାରଲି, ମାମୁକେ ଦର୍ଶନ କଲି। ଆଉ ଟିକେ ଭିଡ଼ିଓ ମାନେ କରିଛେଁ ମୁଇଁ। ଇଟା ବିହାଘର୍ ନିସି ଯେ ମୁଇଁ ଭିଡ଼ିଓ କରି ଯିମି କି ଭିଡ଼ିଓ କରମି ଖୁସି କହ କି ଆଜ୍ଞା ଯାଇଥିଲେ କରି ବି ଥିତେ, ମୁଇଁ କେନ୍ତା କରି ଭିଡ଼ିଓଟେ କରିପାରମି ଫ୍ରେଣ୍ଡସ୍? ଯେହେତୁ ମୁଇଁ ତ ମୋର୍ ଦୁଃଖେ ମରୁଛେଁ ଆର୍ ଭିଡ଼ିଓ କରିଯିମି କାଁ? ଫିର୍ ବି ଆପଣଙ୍କୁ ଦେଖିବେ ମୋର୍ ମାମୁଁକେ ବୋଲିକରି ଟିକେ ଜଷ୍ଟ ମୁଇଁ ତାଙ୍କର୍ ଭିଡ଼ିଓ ଟିକେ କରିଛେଁ। ତ ଭିଡ଼ିଓ ଆପଣ ଦେଖିବେ ମୋର୍ ମାମୁଁକେ। ତାକର୍ ଜିନ୍ଦା ଥାତେ ଥାତେ ତ ମୁଇଁ ଆପଣମାନଙ୍କୁ ମୋର୍ ମାମୁଁକେ ଦେଖେଇ ନାଇଁ ପାରଲି। ତାକର୍ ଲାଷ୍ଟ ସମୟରେ ତାଙ୍କର୍ ଦର୍ଶନ ଟିକେ ଆପଣମାନେ କରିବେ ବୋଲି ଆଶା କରୁଛେଁ। ତ ଚାଲୁନ୍, ମୋର୍ ଭିଡ଼ିଓ ଦେଖୁନ୍। ମୁଇଁ ସକାଲୁ ବୁଧବାର ଦିନ ତ ଗଲି ଫ୍ରେଣ୍ଡସ୍, ଆଉ ବାବାଙ୍କର ଦାହ ସଂସ୍କାର ଗାଁରେ କରି କରି ପଲେଇ ଆସ୍ଲୁ। ଆଉ ମୁଇଁ ଫିର୍ ସନ୍ଧ୍ୟା 7ଟାରେ ଫିର୍ ବଲାଙ୍ଗୀରରୁ ତରଭା ଆସ୍ଲି। ଆଉ ଇଟା ବସିଛେଁ, ଆପଣଙ୍କର ସାଙ୍ଗେ ଟିକେ ମୁଇଁ ଇଟା ଭିଡ଼ିଓଟେ କରିକିରି ସମସ୍ତଙ୍କୁ ଜଣେଇ ଦେସି ବୋଇଲି। ଆଉ ସକାଲୁ ତ ମୁଇଁ ଭିଡ଼ିଓ ବୁଡ଼ିଓ ଆର୍ କିଛି କରବାର୍ ମୋର୍ ମୁଡ଼୍ ଏକା ନାଇଁ ଥାଇ ଫ୍ରେଣ୍ଡସ୍। ବେସ୍, ଏତ୍କି ନ ଥିଲା ମୋର୍ ଆଜିର୍ ଭିଡ଼ିଓ। ତ ମୋର୍ ମାମୁଁର୍ ଶେଷ ଦର୍ଶନ ଆପଣମାନେ କରୁନ୍। ତ ରହିଲି ଫ୍ରେଣ୍ଡସ୍, ଜୁହାର। ସୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ଆମେ ଗାଁକେ ପଲେଇ ଆସ୍ଲୁନ ମାମାଙ୍କର୍, ତାଙ୍କର୍ ଶବ ନେଇକିରି। ଆଉ ଇଟା ବହରଉଛନ୍, ରେଡ଼ି କରୁଛନ୍ ଗୁଧେଇ ଗୁଧା କରି। ଇଟା ସମସ୍ତେ ନୂଆ ନୂଆ ଧୁତି ମାନେ ଆଣିଥିଲେ, ଦେଲେନ, ମୁଇଁ ବି ନେଇଥିଲି, ଦେଲି। ଆଉ ଦେଖୁନ୍, ମୋର୍ ମାମାଙ୍କୁ ଶେଷ ଦର୍ଶନ କରୁନ୍ ଫ୍ରେଣ୍ଡସ୍। ତ ଭିଡ଼ିଓ କାଁ କରସି? ୟୁଟ୍ୟୁବର୍। ଚାଲ, ଉଠ, ଉଠ, ଉଠ। ବାବୁ। ନାନୀ କର।